ତମେ ମାନେ ସବୁବେଲେ କମେଣ୍ଟରେ କହୁଛ କି ଶାଢ଼ୀ ନେମୁ ବୋଲିକରି, ତ ଶାଢ଼ୀ ମୁଇଁ ତମକୁ ବାରମ୍ବାର କହୁଛେଁ କି ଆମେ ଗୁଟେ ଡିଜାଇନ ହିଁ ଶାଢ଼ୀ ବୁନୁଛୁଁ, ଆଉ ଜହ ଡିଜାଇନ ଶାଢ଼ୀ ନାଇଁ ବୁନବାର୍ କେ। ତ ଇ ଗୁଟେ ଡିଜାଇନ ଅଛେ, ଅଲଗା କଲର ବୋଇଲେ ମୁଇଁ ଦେଇପାରବି, ଆଉ ଅଲଗା ଡିଜାଇନ ବୋଇଲେ ମୁଇଁ ଦେଇ ନାଇଁ ପାରେ। ଆଉ ତଥାପି ଗଲା ତମେ ବାରମ୍ବାର କହିଲା ପରେ ବି ନମ୍ବରଟା ମୁଇଁ ଦେଇ ଦେଇଥିଲି। ଅଲଗା ଡିଜାଇନ ମାନେ ଯଦି ନେବାର୍ ଲାଗି ଚାହୁଁଛ ବୋଇଲେ ମୁଇଁ ତମକୁ ଭଲ୍ ବେପାରୀ ମାନକୁ ଦେଖିକରି ସେମାନେ ଯଦି ମତେ ନମ୍ବର ଦେବେ ବୋଇଲେ ତାଙ୍କନୁ ତମେ ଶାଢ଼ୀ ନେଇ ପାରବ। ଆଉ ତମେ ଯେନ୍ତା ଡିଜାଇନ ବୋଲବ ସେନ୍ତା ଡିଜାଇନ ସେମାନେ ଯଦି ରଖିଥିବେ ବୋଇଲେ ତମକୁ ଦେଇଦେବେ। ଆମେ ବୁନିକିରି ଯେନ୍ ଶାଢ଼ୀ ମାନ ଦେଇ ଦଉଛୁଁ ବେପାରୀକେ, ସେ ଆମକୁ 6500 ଦେଉଛେ। ସୂତା ତାର୍ ପଇସାରୁ ଘେନିକି ଆମକୁ ଦେସି, ଆମେ ଖାଲି ବୁନସୁଁ ଆଉ ବୁନିକି ତାହାକୁ ଦେଇଦେଲେ ଆମକୁ 6500 ଟଙ୍କା ସେମାନେ ଦେସନ୍। ଆଉ ତମେ ନାଇଁ ଭାବ କି ଯେ ସେଇଟା 6500 ତାର୍ ବିକ୍ରି ବୋଲିକି।